ହ୍ୟାଲୋ ଫ୍ରେଣ୍ଡସ୍, ତ ଏଇଟା ଦେଖୁଛନ୍, କାବଲି ଚନା ମୁଇଁ ବତରେଇ ଦେଇଛେଁ। ଆଉ ଏଇଟା ଟିକେ ଲେଟ୍ ହେଲା, ଆଉ ମୁଇଁ ଭିଡ଼ିଓଟା ଷ୍ଟାର୍ଟ କରିଛେଁ କହୁନ୍ ତ। ଏଇଟା ସକାଳ, ମାନେ କାଲି ବନେଇଥିଲି ଦହିବରା ଅଛେ, ସକାଲେ ଦୁହି ଲୁକ ଖାଇ ସାରିଲା ପରେ। ଆଉ ଏଇଥି କୁକର୍ରେ ମୁଇଁ ରାନ୍ଧିଛେଁ ଦାଏଲ୍ ଆଉ କିନି ରାହେର୍ ଦାଏଲ୍ ରାନ୍ଧିଛେଁ, ଆଉ ଏଇଟା ସିମଲା ଆଲୁ ଭଜା ଆଉ ଆଲୁଦମ୍, ଏଇଟା ଦହିବରା ସାଙ୍ଗେ ଖାଇବାର୍ ଲାଗି ଆଉ ଭାତ୍। ତ ଏଇଠାନେ ବସେଇଛେଁ ମୁଇଁ କରି ଟମାଟର, ଜଷ୍ଟ ଏଛିନି ଦେଇକରି ଢାପିଛେଁ କହୁନ୍ ତ। ଟମାଟରଟା ସିଝିଲା ପରେ, ହେଲେ ହେଲେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଦଉଛେଁ। ଟମାଟରଟା ସିଝିଲା ପରେ ମୁଇଁ ତାର୍ ପରେ ଆପଣମାନଙ୍କୁ ଦେଖାମି। ଆଉ ଏଇଟା କିନି ମୁଇଁ ଥିଲି ଏଠାନେ, କାଣା ଗୁଟେ କହୁଥିଲି, ଆମର ଆଡ଼େ ଖରା କରୁଛେ, ବାଦଲିଆ ଖରା କରୁଛେ କହି କହୁଥିଲି। ଏଇଟା ଭଏସ୍ ଦେଇ ଦଉଛେଁ କହୁନ୍ ତ। ଆଉ ଦେଖଉଛେଁ ଏଇଟା ଦେଖୁନ୍, କିଚେନ୍ର ଝରକା ସାଇଡ଼୍ରୁ ମୁଇଁ ଆପଣମାନଙ୍କୁ ଦେଖଉଛେଁ। ଏଇଟା ବାଦଲ କରିଛେ, ତ ସାମ୍ନା ଆଡ଼େ ଯିମା, ଆପଣମାନଙ୍କୁ ଦେଖାମି କେନ୍ତା ପାଗ କରିଛେ ଆମର ଆଡ଼େ ଯେ, ମାନେ ଖରା କରୁଛେ, ବାଦଲିଆ କରୁଛେ ସେନ୍ତା। ତ ମୁଇଁ ବେଡରୁମ୍ ଆଡ଼ୁ ଯାଉଛେଁ ବେଲେ ଟିକେ ଭାବଲି ଆପଣମାନଙ୍କୁ ସାଙ୍ଗେ କଥା ହେଇଯିମି ଟିକେ କହିକରି। ତ ସେଟା ଥିଲା କଥା। ଏଇଟା ଦେଖୁନ୍, ବାହାର ଆଡ଼େ ଆସି ଆସିଲି ଆଉ ମୁଇଁ କେନ୍ତା।